ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ମୁଇଁ ତ ଭଲ୍ ଅଛେ, ଆଶା କରୁଛେ ଆପଣମାନେ ବି ବହୁତ ଭଲରେ ଥିବେ। ଆଜି ହଉଛେ ଅଗଷ୍ଟ 1, ଆମର୍ ସମ୍ବଲପୁରୀ ଦିନ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ସମ୍ବଲପୁରୀ ଦିନର ବହୁତଟେ, ବହୁତଟେ, ପୁରା ବହୁତଟେ ଶୁଭେଚ୍ଛା। ଆଉ ଚାଲ, ଆଜି ଆମେ କେନ୍ତା କରୁଛୁ, ସମ୍ବଲପୁରୀ ଡେ ମାନୁଛୁ ଯେ ମୁଇଁ ଆପଣମାନଙ୍କୁ ସେୟାର କରୁଛେ। ଭିଡ଼ିଓକେ ପ୍ଲିଜ୍ ଲାଷ୍ଟ ତକ୍ ଦେଖିବେ। ସମ୍ବଲପୁରୀ ଦିନ ତ ଚଉଲ୍ ବରା ଏଟା ଟିକେ ବନାମା ବୋଲିକରି ଏଟା ମୁଇଁ ଚଉଲ୍ ଚୁଲା ଏଟା ବାଟି ଦେଇଛେଁ। ଆଜି ସମ୍ବଲପୁରୀ ଡେ ମାନବାର୍ କାରଣ ଇଟା କି ଯେ ଅଗଷ୍ଟ 1ରେ ଆମର୍ ଗୁରୁ ସତ୍ୟନାରାୟଣ ବହିଦାର ତାକର୍ ଜନମଦିନ୍ ଏ, ଯେ କି ଆମର୍ ଭାଷା ସମ୍ବଲପୁରୀ କୋଶଲି ଭାଷା ବାହାର କରିଥିଲେ, ଯେନ୍ଟା କି ଚଳ ପ୍ରଚଳ କରିଥିଲେ, ଯାହାର ଦ୍ୱାରା ଆମେ ମାନେ ବି ସେଟା ଜାନି ପାରୁଛୁଁ। ତ ତାକର୍ ଜନମଦିନ୍ କେ ଆମେ ସମ୍ବଲପୁରୀ ଡେ ହିସାବେ ମାନସୁଁ। ଆମର୍ ପଶ୍ଚିମ ଓଡ଼ିଶାର ତ ଗର୍ବ ଗୌରବ ଆମର୍ ଚଉଲ୍ ବରା ଏ। ଚଉଲ୍ ବରା, ତାର୍ ସାଙ୍ଗେ ତେତେଲ୍ ଝୁଲ୍ କେନ୍ତା ଲାଗ୍ସି ଯେ କମେଣ୍ଟରେ ବତାବେ ତ। ତ ଇଟା ମୁଇଁ ଇଟା ସବୁ କରି କୁରା ପକାଲିନ, ମିକ୍ସ ମୁକ୍ସା କରି କୁରା ନଉଛେଁ। ତାପରେ ଇହାଯେନି ମୁଇଁ ବନେଇ ବସ୍ମି। ତାପରେ ଇଟାକେ ସାଇଡ଼ରେ ରଖିକରି ମୁଇଁ ତାପରେ ଇଟା ଚଟନି ଲାଗି, ତେତେଲ୍ ଖଟାର ଲାଗି ଇଟା ମୁଇଁ ଟିକେ ବାଟି ନଉଛେଁ। ଧନିଆ ପତର୍, କଞ୍ଚା ମିର୍ଚା, ଲେସୁନ୍, ଅଦା ଇଟାକେ ଟିକେ କହି ଦଉଛେଁ। ଆଉ ତାପରେ ତେତେଲ୍ ଚିଟକି କରି ଦେଇନେମି। ତାରପରେ ଏଇଟା ମୁଇଁ ଛାନି ବସୁଛେଁ। ଆଉ ଗରମ ଗରମ ଖାଇଲେ ଚାଉଲ୍ ବରା ଭଲ୍ ଲାଗ୍ସି, ଟେଷ୍ଟ ଭଲ୍ ଲାଗ୍ସି, ଥଣ୍ଡା ହେଇଗଲେ ଭଲ୍ ନାଇଁ ଲାଗେ। ଆଉ ଚାଉଲ୍ ବରା କାହା କାହାକେ ଭଲ୍ ଲାଗ୍ସି ଟିକେ କମେଣ୍ଟରେ ବତାବେ ତ। ମତେ ତ ବହୁତ ଭଲ୍ ଲାଗ୍ସି, ତାର୍ ସାଙ୍ଗେ ତେତେଲ୍ ଝୋଲ୍ ଟିକେ ହେଇଗଲେ ତ ମଜା ହିଁ ମଜା। ତ ମୁଇଁ ଏଇଟା ସବୁ ଛାନି ପକାଲି, ଦେଖ କେନ୍ତା ବଢ଼ିଆ ଦିଶୁଛି, କେନ୍ତା ଟେଷ୍ଟି ଦିଶୁଛି। ତାପରେ ଛାନି ଛୁନା ଏଇଟା ପକାଲି, ଆଉ ଏଇଟା ଖାଇବାର୍ ଲାଗି ବାହାର କରି ଆନଲୁ। ଆଉ ଦେଖ ଯେନ୍ତା ଟେଷ୍ଟି ଦିଶୁଛି ଯେ କିନି, ହେନ୍ତା ବଢ଼ିଆ ଲାଗୁଥିଲା ବି। ଖାଇଲା ବେଲେ ତ ଭିଡ଼ିଓ କରି ନାଇଁ ପାରିଲି, ବଟ୍ ବହୁତ ଟେଷ୍ଟି ଲାଗୁଥିଲା, ବଢ଼ିଆ ଲାଗୁଥିଲା। ତାପରେ ଏଇଟା ମୁଇଁ ବନେଇ ପକାଲି ମୁନଗା ଖଟା, ଆମର୍ ଦେଶୀ ଷ୍ଟାଇଲ୍ରେ। କେନ୍ଥି କହ ତ, ଆମୁଲ୍ ଦେଇକରି। ଆମୁଲ୍ ଦେଇକରି ଥରେ ବନେଇ ଦେଖବ ନା, କେନ୍ତା ଲାଗ୍ସି ଯେ ପୁରା ଆଙ୍ଗ୍ଠି ଚାଟି ଚାଟି ଖାଇନେବ, ଯେନ୍ତା ଲାଗ୍ସି ଯେ ରେ ବୁଆ। ତ ଦେଖ, ଏଇଟା ମୁଇଁ ରେଡି ରୁଡା କରି ପକାଲି। ତାପରେ ମୁଇଁ ବନାଲି ଲେଥା ଟିକେ। ଆଉ ଆମର୍ ସମ୍ବଲପୁରିଆ ମାନଙ୍କର ତ ଲେଥା ବୋଇଲେ ଜାନିଥିବ କେନ୍ତା ପସନ୍ଦିଦାଟା ଏ ଯେ। ଆଉ ତାର୍ ସାଙ୍ଗେ କର୍ଲା ଭଜା ଟିକେ ବନେଇଛେଁ। ଆଉ ଘରେ ଟିକେ କାମ୍ ଥିଲା ବେଲେ ମୁଇଁ ସେଟା ଟିକେ ସୁଟ୍ କରି ନାଇଁ ପାରଲି। ତ ଦେଖ, ମୁଇଁ ତ ଆମର୍ ସମ୍ବଲପୁରୀ ଡେ ସ୍ପେଶାଲ୍ ଇଟା ମାନେ କଲି, ଆଉ ଆପଣମାନେ କାଣା କାଣା କରିଛନ୍ ଯେ କମେଣ୍ଟରେ ବତାବେ ତ। ଆଉ ମୁଇଁ ତ ଫାଷ୍ଟ ଫାଷ୍ଟ ଇଟା ବ୍ଲଗ୍ ବନଉଛେଁ, ତ କେନ୍ତା ଲାଗୁଛେ ଯେ କମେଣ୍ଟରେ ବତାବେ। ରହିଲି, ଜୟ ମା ସମଲେଇ।